ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ନବବର୍ଷର ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଇ ନୂଆ ବର୍ଷ 2025 ଆପଣ ସମସ୍ତଙ୍କ ଜୀବନରେ ବହୁତଟି ସୁଖ ସମୃଦ୍ଧି ନେଇକରି ଆସୁ, ମା ସମଲେଇଙ୍କର ପାଖେ ମୁଇଁ ସେଟା ପ୍ରାର୍ଥନା କରୁଛେ। ଜାନୁଆରୀ ମାସେ ସବୁ ପ୍ରକାର ଗୋଲାପ ଫୁଲରେ ବହୁତଟି ଫୁଲ ଆଏସି। ଆମର ବଗିଚାର ସବୁ ଗୋଲାପ ଫୁଲ ପୁରା ବହୁତ ବଢିଆ ଭାବେ ଫୁଟବାଟା ଷ୍ଟାର୍ଟ ହେଇଯାଏସି। ସବୁ ନର୍ସରୀ ମାନକୁ ବି ଇ ଟାଇମରେ ବହୁତଟେ ଫୁଲ ଦେଖବାକେ ମିଲସି, ଆଉ ଗୋଲାପ ଫୁଲଟା ବହୁତଟେ ବିକ୍ରି ହେସି। ତ ଆମେ ନର୍ସରୀରୁ ଆଣଲା ପରେ ଆମର ଗଛକେ ଆମେ କେନ୍ତା କରି ରିପୋର୍ଟ କରମା, ତାର ଉପରେ କେତେଟା ଟିପ୍ସ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ। ଆମେ ନର୍ସରୀରୁ ଯେତେବେଳେ ବି ଗଛ ଆଣମା, ସାଙ୍ଗେ ସାଙ୍ଗେ କେବେ ବି ଗମଲାରେ ରିପୋର୍ଟ ନାଇଁ କରୁଁ, କାଏଁ କି ସେଟା ଗୁଟେ ଅଲଗା ଏନଭାୟରନମେଣ୍ଟରୁ ଆସିଥିସି ଆର୍ ଆମର ଘରକେ ଆଇଲା ପରେ ଅଲଗା ବାତାବରଣ ପାଇସି। ତାକେ କେତେ ଦିନ, ଅତି କମରେ ଗୁଟେ ସପ୍ତାହ ଆମେ ସାଦା ସେ ପଲିଥିନରେ ଏକା ରଖିଦେମା ଗଛକେ, ଆଉ ତା ପରେ ଯାଇକରି ଆମେ ଗମଲାରେ ସେ ଗଛକେ ରିପୋର୍ଟ କରମା। କେବେ ବି ଯେନ୍ ଦିନ କିଣିକରି ଆଣମା, ଦିନେ ଦୁଇ ଦିନ ଭିତରେ ଗଛ କେବେ ବି ନାଇଁ ଲଗଉଁ। ଅତି କମରେ ଗୁଟେ ସପ୍ତାହ ରଖଲା ପରେ ଯାଇକରି ଆମେ ସେଟାକେ ଗମଲାରେ ରିପୋର୍ଟ କରମା। ଆଜି ମୁଇଁ ଗୁଟେ ଗମଲାରେ ଲଗାମି ଗଛଟେ, ଗୋଲାପ ଗଛ। ସେଟା ମୁଇଁ ପ୍ରାୟ 15 ଦିନ ହେଇଗଲାନ କିଣିଥିଲି, ବାକି ଲଗେଇ ନାଇଁ ପାରୁଥାଇ। ଆଜି ସେଟାକେ ଲଗାବାକେ ଯାଉଛେଁ। ତଥାପି ବି ଗଛ କିଛି ବି ନାଇଁ ହେଇ। ସେଥିର୍ ଲାଗି ମୋର ମାଟି ଯେନ୍ ଦରକାର, ଏଟା ମୋର ମାଟି, ମାଟି ସାଙ୍ଗେ କମ୍ପୋଷ୍ଟ ଆଉ କୋକୋପିଟ୍ ଏଟା ମୁଇଁ ନେଇଛେଁ। ଆଉ ଏଥିରେ କିଛି ଲିମ୍ବ ପିଡିଆ ଆଉ ସୋରିଷ ପିଡିଆ ମିକ୍ସ କରି ଦଉଛେଁ। ଗୋଟେ ଗୋଟେ ମୁଠା ଲେଖାଏ ଲିମ୍ବ ପିଡିଆ ଆଉ ସୋରିଷ ପିଡିଆ ମିକ୍ସ କରିଦେଲେ ବି ଗୋଟେ 12 ଇଞ୍ଚର ଗମଲା ଲାଗି ବହୁତ ବଢିଆ। ଆଉ ଗୋଲାପ ଗଛଟା ବେଶୀ ବଡ ହୋଇ ବେଶୀ ସାନ ଗମଲାରେ ଲଗାଲେ ଭଲ ନାଇଁ ହୁଏ। 10ରୁ 12 ଇଞ୍ଚର ଗମଲାରେ ଲଗାଲେ ବହୁତ ଭଲସେ ଫୁଲି ପାରସି। କମ୍ପୋଷ୍ଟ, ମାଟି ଆଉ କୋକୋପିଟ୍ ମୁଇଁ ଏଥିରେ 30-30% ନେଇଛେଁ। ବାଲିଟା ଯେହେତୁ ଆଗରୁ ମାଟିରେ ମିଶିଥିଲା, ବାଲି ମୁଇଁ ଆଡ୍ ନାଇଁ କରି। ଯେନ୍ ମାନଙ୍କର ବାଲିଆ ମାଟି, ସେମାନଙ୍କୁ ଏକ୍ସଟ୍ରା ବାଲି ଦେବାକେ ନାଇଁ ପଡେ, ଆଉ ଯାର ବାଲିଆ ମାଟି ନୁହେଁ, ସେ ଆମକୁ କିଛି ବାଲି ବି ସେଥିରେ ଆଡ୍ କରବାକେ ପଡବା। ଇ ସବୁ ଜିନିଷକେ ଭଲସେ ଆମେ ମିକ୍ସ କରିଦେମା, ଆଉ 10%ର ପିଡିଆ ଆଉ ସୋରିଷ ପିଡିଆ ଆମେ ଆମର ମାଟିରେ ମିଶାମା। ଏନ୍ତା କରି ଘାଏ ଯଦି ଆମେ ମାଟିଟା ମିକ୍ସ କରି କରି ଗୋଲାପ ଗଛରେ ଦେଲା ବଏଲେ ପୁରା ବର୍ଷ ଯାକ ଏଥିରେ ବହୁତ ବଢିଆ ସେ ଫୁଲ ଆସବା, ଆଉ ଆମକୁ କିଛି ଏକ୍ସଟ୍ରା ଏଥିରେ ଦେବାକେ ନାଇଁ ପଡେ। ଆମର ଗମଲାର ମାଟି ପ୍ରସ୍ତୁତ ଯେତେବେଳେ କରୁଛୁଁ, ଆମେ ଭଲସେ ଯଦି ଘାଏ ମାଟିକେ ଠିକ ସେ ରେଡି କରିଦେଲା ବଏଲେ ବହୁତ ଦିନ ତକ୍ ସେ ତାର ଏନର୍ଜି ଗଛକେ ଦେଇ ପାରସି। ସେଥିର୍ ଲାଗି ଆମକୁ ଅଧିକା କିଛି ଆଉ ଏନର୍ଜି ଦେବାକେ ନାଇଁ ପଡେ ଗମଲାରେ, ଆଉ ବହୁତ ଦିନ ତକ୍ ବହୁତ ଭଲସେ ଫୁଲ ଫୁଟି ପାରସି। ନର୍ସରୀରୁ ଯେତେବେଳେ ଚାରା ଆଣସୁଁ, ସେଥିରେ ବହୁତ ବଢିଆ ସେ ଫୁଲ ଫୁଟୁଥିସି, ବାକି ପଛେ ସେଥିରେ ଫୁଲ ଫୁଟବାରଟା ବନ୍ଦ କରିଯାଏସି। ସେଥିର୍ ଲାଗି ଏକା ହେନ୍ତା ହେସି, ସେମାନଙ୍କର ମାଟି ଭଲସେ ରେଡି ନାଇଁ ହେଇଥିଲେ ସେଥିରେ ଆଉ ଫୁଲ ଫୁଟି ନାଇଁ ପାରେ। ସେଥିର୍ ଲାଗି ଆମେ ସବୁବେଳେ ଭଲସେ ମାଟି ରେଡି କରମା ବଏଲେ ଆମର ଫୁଲ ବି ବହୁତ ବଢିଆ ସେ ଆସି ପାରବା ଗଛରେ। ଗମଲାରେ ଗଛ ଲଗାବାର ଆଗରୁ ମୁଇଁ କିଛି ଗାର୍ଡେନ ୱେଷ୍ଟ ଆମର ଗମଲାରେ ଭର୍ତ୍ତି କରିଦେଇଛେଁ। ଏଥିରେ ଦୁଇଟା ଫାଇଦା ହେସି। ଫାର୍ଷ୍ଟ ତ ଆମର ଗମଲା କିଛି ଭର୍ତ୍ତି ହେଇଯାଏସି, ଆମକୁ କମ୍ ମାଟି ଦେବାକେ ପଡବା ଯଦି ଅଧା ଗାର୍ଡେନ ୱେଷ୍ଟରେ ଆମର ଗମଲା ଭର୍ତ୍ତି କରିଦେଲା ବଏଲେ। ସେକେଣ୍ଡରେ ଏଇଟା ଧୀରେ ଧୀରେ ଡିକମ୍ପୋଷ୍ଟ ହେବା ଆଉ ଗଛକେ ଫେର ଏନର୍ଜି ଦେଇ ପାରବା। ତ ଆମର ଦୁଇଟା ଫାଇଦା ହେଇପାରବା, ଆମେ ଯଦି ଆଗରୁ ଏକା କିଛି ଗାର୍ଡେନ ୱେଷ୍ଟ ଆମର ଗମଲାରେ ଭର୍ତ୍ତି କରିକରି ତାପରେ ମାଟି ଦେମା ବଏଲେ। ଗଛଟାକେ ଠିକ ମଝିରେ ଲଗେଇକରି ଆମେ ଆମର ଯେନ୍ ମାଟି ରେଡି କରିଛୁଁ, ସେ ମାଟିକେ ଦେଇଦେମା। ସବୁବେଳେ ଚେଷ୍ଟା କରମା ଗଛ ଯେନ୍ତା ମଝିରେ ପୁରା ରହେବା। ଗୁଟେ ୱାନ୍ ସାଇଡେଡ ହେଇଗଲେ ଠିକ ସେ ଚେର ତାର ଗ୍ରୋଥ ହେଇ ନାଇଁ ପାରେ। ତ ଚେର ବଢି ନାଇଁ ପାରଲା ଭଲ କରି ବଏଲେ ଭଲସେ ଡାଳ ବି ନାଇଁ ବାହାରେ, ଆଉ ଯେତେ କମ୍ ଡାଳ ବାହାରବା ସେତେ କମ୍ ଫୁଲ ଫୁଟବା। ଭଲସେ ସବୁଆଡୁ ଯଦି ଡାଳ ବାହାରଲା ବଏଲେ ଯେତେ ବେଶୀ ଡାଳ ବାହାରି ପାରବା, ସେତେ ବେଶୀ ଫୁଲ ବି ଫୁଟି ପାରବା। ତ ସେଥିଲାଗି ଆମେ ଚେଷ୍ଟା କରମା ଭଲ ଭାବରେ ମଝିରେ ହିଁ ଗମଲାର ଗଛଟାକେ ଲଗାବାର ଲାଗି। ମାଟିକେ ସବୁବେଳେ ଜାକି ଜାକି କରି ଗମଲାରେ ଭର୍ତ୍ତି କରମା, ଯେନ୍ତା କିଛି ବି ଏୟାର ପକେଟ ନାଇଁ ଆସେ। ଯଦି ପବନ ରହିଗଲା ବଏଲେ ସେଟା ଆମର ଗଛକେ ଖରାପ କରବାର ଚାନ୍ସ ଥିସି। ତ ସେଥିର୍ ଲାଗି ଭଲସେ ଜାକି ଜାକି ମାଟି ଭରମା ଆଉ ଭଲସେ ପାଣି ଦେମା ବଏଲେ ଆମର ଗଛ କେବେ ବି ଖରାପ ନାଇଁ ହୁଏ ଆଉ ଗଛ ଭଲସେ ବଢି ପାରବା। ବହୁତ ଜଣଙ୍କର ପ୍ରୋବ୍ଲେମ ହେସି, ଗମଲାରେ ଲଗେଇ ଦେଲା ପରେ ଗଛ ଖରାପ ହେଇଯାଏସି। ଏନ୍ତା କରି ଯଦି ଗଛ ଲଗାମା ବେଲେ ଆମର ଗଛ କେବେ ବି ଖରାପ ନାଇଁ ହୁଏ, ଆଉ ପୁରା ବହୁତ ଭଲସେ ବଢି ପାରବା, ଆଉ ବହୁତଟେ ଫୁଲ ବି ଆସି ପାରବା। ଯଦି ଆମେ ଗୋଲାପ ଗଛ ଲଗାଲା ବେଲେ ପୁରା ମାର୍ଚ୍ଚ ଏପ୍ରିଲ ତକ୍ ଏଟା ଘାଏ ଲଗାଲା ପରେ ଏକା ଫୁଲ ଏଥିରେ ଆସବା। ନେକ୍ସଟ ଟାଇମ ମାର୍ଚ୍ଚ ମାସ ପରେ ଯାଇକରି ଏଥିରେ ଫେରି କମ୍ପୋଷ୍ଟ ଦେବାକେ ପଡବା, ଆଉ କିଛି ବି ହେଦେ ଆଉ ଦେବାକେ ନାଇଁ ପଡେ। ଲାଷ୍ଟରେ ଫେର୍ ଆମେ ପାଣି ଦେଇଦେମା। ପାଣି ଦେଲା ପରେ ଦେଖୁନ୍ କେନ୍ତା ସାଙ୍ଗେ ସାଙ୍ଗ ଶୁଖିଗଲା, ତାର ଡ୍ରେନେଜ ସିଷ୍ଟମ ବାଟୁ ପାଣି ପୁରା ବାହାରି ଆଉଛେ। ସେନ୍ତା କରି ପାଣି ଦେମା ଯେନ୍ତା ଡ୍ରେନେଜ ହୋଲରୁ ପାଣି ବାହାରି ଆସବା। ଗମଲାରେ ପାଣି ଜମା ରହିଲେ ବି ଗଛ ଖରାପ ହେବାର ଚାନ୍ସ ଥିସି। ତ ଆମର ମାଟି ଆଉ ବାଲି ସବୁକେ ଏନ୍ତା କରି ମିକ୍ସ କରିଥିମା, ଯେନ୍ତା କି ମାଟିରେ ପାଣି ଜମି ହେଇକରି ନାଇଁ ରହେ, ଆଉ ସେଟା ତଳକେ ଏକ୍ସଟ୍ରା ପାଣି ବାହାରି ଆଏବା। କେବେ ବି ଅଧିକା ପାଣି ବି ନାଇଁ ଦଉଁ, ବେଶୀ ପାଣି ଦେଲେ ବି ଗଛ ଖରାପ ହେସି। ମୁଇଁ ଭାବୁଛେଁ ଇ ଟିପ୍ସ ସବୁ ଆପଣମାନଙ୍କର ହେଲ୍ପରେ ଆସବା ବୋଲିକରି, ଆଉ ଆପଣମାନେ ବି ଏନ୍ତା ହିସାବରେ ଗୋଲାପ ଗଛ ଲଗଉନ୍, ଆଉ ବହୁତଟେ ଗୋଲାପ ଫୁଲ ନିଜର ବଗିଚାରେ ପାଇପାରନ୍। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ନୂଆ ବର୍ଷଟା ସବୁବେଳେ ହସ ଖୁସିରେ ଆପଣଙ୍କର ବିଦା ହଉ ବୋଲିକରି ମା ସମଲେଇଙ୍କ ଠାରେ ମୁଇଁ ପ୍ରାର୍ଥନା କରୁଛେଁ। ଜୟ ମା ସମଲେଇ।